ଦୁଖଉଥିଲା, ପୁରା ମୁଡ଼ଟା ଦୁଖଉଥିଲା। ଆଜ୍ ଛାଡ଼ବା, କାଏଲ୍ ଛାଡ଼ବା କହି କହିକିରି ପୁରା ବହୁତ ଦିନ ହେଇଗଲା। ତାରପରେ ହେଲେ ବି ନି ଛାଡ଼ଲା, ପୁରା ବହୁତ ଦୁଖାଲା ମୁଡ଼ଟା। ତାପରେ କେନ୍ ଦିନେ ବି ବାହାରି ପାରେ, ଏଇଟା କିଛି ଗ୍ୟାରେଣ୍ଟି ନି। ଖାଙ୍ଗ ବିଲୋ କହେସନ୍ ତ, ଖାଙ୍ଗ ବିଲୋ ବାହାରିଥିଲା ମୋର୍ ହେନ୍ତେ। ଦୁଖାନ୍ ବଥାନ୍ ପୁରା ବହୁତ, ମାନେ ପିସବ ହେଲେ କିନି ବେଶୀ ଟିକେ ଗରମ ହେଇଯିସି କିନି ପୁରା ଧୂଆଁ ବାହାରି ଯାଉଛି। ଇ ରାତି ମାନେ ସୁନ୍ଦର ବୋଇଲେ ଲୁଭେ ରଖି ପକାଲେ ଆଉ କିନି ବହୁତ ଶସ୍ତା, ପୁରା ଶସ୍ତା, ମାନେ ଶସ୍ତା କହିଲେ। ହାଏ, ହ୍ୟାଲୋ, ନମସ୍କାର। ଉର୍ମିଲା ନାୟକ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ କରୁଛେ। ଆଶା କରୁଛେ ସମସ୍ତେ ଭଲ୍ ଥିବ, ମସ୍ତ ଥିବ। ମୁଇଁ ବି ଭଲ୍ ଅଛେ। ମାନେ ମୁଇଁ ଟିକେ ଭଲ୍ ନାଇଁ ଥାଇ ଏଖେନ୍, କାଲ୍ ଠାନୁ ମତେ ଭଲ୍ ଲାଗୁଛେ। ମାନେ କାଁ କହିବି, ମତେ ଶିବରାତ୍ରିର ଆଗରୁ ମୁଡ଼ଟା ଦୁଖଉଥିଲା, ପୁରା ମୁଡ଼ଟା ଦୁଖଉଥିଲା। ଆଜ୍ ଛାଡ଼ବା, କାଏଲ୍ ଛାଡ଼ବା କହି କହିକିରି ପୁରା ବହୁତ ଦିନ ହେଇଗଲା। ତାରପରେ ହେଲେ ବି ନି ଛାଡ଼ଲା, ପୁରା ବହୁତ ଦୁଖାଲା ମୁଡ଼ଟା। ତାପରେ ମେଡ଼ିସିନ୍ ଆନଲି, ଖାଇଲି ବେଲେ ଯାଇକିରି ଛାଡ଼ଛେ। ତାପରେ ଆଉ ବି ଅସୁବିଧା ହଉଥିଲା, ମାନେ ଇ ଖାଁକ୍ ନେଇକେ କିନି ଆମେ କାଁ କହେସନ୍, ଖାଁକ୍ ବିଲୋ ବାହାରସି କହେସନ୍, ବାକି ସେନ୍ତା ମୋର୍ ବି ଖାଁକ୍ ବିଲୋ ବାହାରିତେ, ମାନେ ଏନ୍ତା ଠୋକୋଟେ ହେସି, ଠୋକୋଟେ ହେଇକିରି ତାପରେ ହେଟା ଦୁଖାସି, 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 ତାପରେ ବଢ଼ି ଯିସି, ସେଟା ପାକି ପୁକା କିରି ଫୁଟି ବି ଯିସି। ବାକି ମୋରଟା ନି ପାକି କି ନି ଫୁଟି। ଏଦେ ମୁଇଁ ମେଡ଼ିସିନ୍ ଖାଇଦେଲି ତ ଦୁଖାନଟା ଛାଡ଼ିଗଲା, ଆରୁ ଏଖେନ୍ ଦବି ବି ଗଲା ଇଟା ନେକେ, ଠୋକୋଟା ଜନା ନି ପଡ଼ବାର୍। ସେ ଆଉ କେନ୍ ଦିନେ ବି ବାହାରି ପାରେ, ଏଇଟା କିଛି ଗ୍ୟାରେଣ୍ଟି ନି। ଖାଙ୍ଗ ବିଲୋ କହେସନ୍ ତ, ଖାଙ୍ଗ ବିଲୋ ବାହାରିଥିଲା ମୋର୍ ହେନ୍ତେ। ଦୁଖାନ୍ ବଥାନ୍ ପୁରା ବହୁତ ହେଉଥିଲା ଏଥର ମତେ। ଇ ମାସଟା ପୁରା ବହୁତ ଅସୁବିଧା, ମାନେ ମୁଡ଼୍ ଦୁଖଉଥିଲା ସେତେବେଲେ ଖାଇ ବି ନି ପାରୁଥିଲି, କାହିଁକି ନା ଟଣ୍ଟାଟା ପୁରା ଦୁଖେଇ ଯାଉଥାଏ। ମାନେ ଯେତେବେଲେ ଭାତ୍ ଗିଲବ ବେଲେ କି ଟଣ୍ଟା ନା ପୁରା ବହୁତ ଦରଦ କରୁଥାଏ, ପୁରା ବହୁତ ଅସୁବିଧା, ଏତେ ଅସୁବିଧା ଯେ କହନି, ପୁରା କେତେ ନି କେତେ। ଆରୁ ଏଖେ ମୋର୍ ମା କାମ୍ ବରି ରଖିଛେ ମତେ, ମାନେ ବିରିକେ ବତରାବୁ କହିଛେ, ବିରିକେ ବତରେଇ ଦେବି। ତାପରେ ଆଉ ମୋର୍ ମା ଏରା ଘରେ ନିନ, କାଁଜେ କହିଲେ ଆମର୍ ବଲଦ୍ କାଲ୍ ଠାନୁ ହଜି ଯାଇଛେ, ତ ଖୁଜିବାର୍ ଲାଗି ଯାଇଛନ୍। କେନେ ଏଖେନ୍ ଯେ ପୁରା ବହୁତ ଖରା, ଏତେ ଖରା ଯେ କହନି, ପୁରା ବହୁତ ଖରା। ତ ଖୁଜବାର୍ ଲାଗି ଯାଇଛନ୍, ଯଦି କେତେ ଦୂର୍ ନୁ ବୁଲବେ ଆରୁ ଆସବେ। ତ ମୁଇଁ ବିରିକେ ବତରେଇ ଦେସି। ଆଉ ବିରିଟା ଇଟା ବତରେଇ ଦେଲି, ପାଏନ୍ ଦେଇ ଦେଇଛେଁ, ଆରୁ ଇଟା ପଛେକା ପିସେଇ ଦେବି। ମତେ ତ ପିସବାର୍ ଲାଗି ଡର୍ ଲାଗ୍ସି, ବୋହୂ ମନକେ ସାୟଦ୍ କହେବି, ପିସେଇ ଦେମେ ସେମାନେ। ଆଉ ମତେ ହେତେ ଦିନ ଭଲ୍ ନାଇଁ ଲାଗୁଥିଲା, ମାନେ ଯେତେବେଲେ ଭଲ୍ ନାଇଁ ଲାଗଲେ ତ କିଛି କରି ମନ୍ ନାଇଁ ଲାଗେ, ଘର୍ ଦୁଆର୍ କିଛି ସଫା ନାଇଁ କରି, ମାନେ ମତେ ବାନ୍ତି ଲାଗଲା ମାନେ ଯେନ୍ ହେଲେ ବି ବାନ୍ତି କରିଦେସି। ମୋର୍ ରୁମ୍ରେ ଏନ୍ତେ ବାନ୍ତି କରିଦେଇଥେ, ସେଟାକେ ବି ସଫା ନିହା କରେ, ମାନେ ଧୁଆ ମଜା ନିହା କରେ। ବାକି ମୋର୍ ମା ଟିକେ ଟିକେ ସଫା କରିଦେଇଛେ, ତ ସେଟା ବି ସଫା କରବାର୍ ଅଛି, ବାକି କରବି ଆଜକା। ଆଉ ଏତେ ଦିନ ଭଲ୍ ନାଇଁ ଲାଗୁଥିଲା ତ କପଡ଼ା ଗୁରା ପିନ୍ଧି ପିନ୍ଧି ପୁରା କୁଧେଇ ଦେଇଛେଁ। ହେଟାକେ ଏଖେନ୍ ମାନେ ସାବୁନ୍ ନିନ ତ ଯିବି ସାବୁନ୍ ଆନି କାଜେ। କପଡ଼ା ଏତେ ସାରା, ଏତେ ଗୁର୍ଦେ କପଡ଼ା ପୁରା ପିନ୍ଧିକିରି କୁଧେଇଛେଁ। ଆରୁ ଏଖେନ୍ ଯିବି ଆନି କାଜେ ସାବୁନ୍। ତ ଏଖେନ୍ ମୁଇଁ ସାବୁନ୍ ଟିକେ ନେଇକିରି ଆଏସି, ଆଉ ହେଟା ଧୁଇ ଆସ୍ବି, ଧୁଇ ଆସ୍ଲା ତାର୍ ପରେ କିଛି କାମ୍ କରିବି। ପହେଲା ଆଗ ସାବୁନ୍ ନେଇକିରି ଆଏସି। ତ ମୁଇଁ ସବୁ କାମ୍ ସାରିଦେଲି, ମାନେ ମୋର୍ କପଡ଼ା ସବୁ ଧୁଇ ଆନିକିରି ଶୁଖେଇଦେଲି। ତାପରେ ଘରକେ ବି ପୁଛାପୁଛି ମାରିଦେଲି, ମାନେ ଯେନ୍ ମୁଇଁ ବାନ୍ତି କରିଥିଲି ସେଗୁରା ପୁରା କେଚଡ଼ା ହେଇଯାଇଥିଲା। ମାନେ ମୋର୍ ମା ଟିକେ ଟିକେ ସଫା କରିଦେଇଥିଲା ଯେ ଫିର୍ ବି ଆଉ ଟିକେ ମୁଇଁ ସଫା କଲି, ବାକି ଏଖେନ୍ ସବୁ ସଫା ହେଇଗଲା। ଆରୁ ଆଉ ଗୁଟେ ଜିନିଷ୍ ଦେଖାବି, ଆମର୍ ଘରେ ପୁରା ଠକି ହେଇଯାଇଛନ୍। ମତେ ତ ଭଲ୍ ନି ଲାଗୁଥିଲା, ମୁଇଁ ନି ଦେଖି। ମାନେ ମୋର୍ ମା ଦେଖଲେ ଆଉ ମୋର୍ ବାପା ଦେଖି ଦୁଖାକିରି ଆନଛନ୍ ପସନ୍ଦ କରିକିରି ସେଗୁରା। ତ ମୁଇଁ ଦେଖଉଛେଁ ସେ ଜିନିଷଟା କାଏ ଜିନିଷ୍ ଆନଛନ୍ ଯେ। ତ ମୋର୍ ମା ଆନଛନ୍ ଦେ, ମାନେ କାଁ କହେବି, ଗ୍ରାଇଣ୍ଡର୍ ଗୁଟେ, ଗ୍ରାଇଣ୍ଡର୍ ଗୁଟେ ଆନଛନ୍, ବାକି ବଜାଜ୍ କମ୍ପାନୀର ହେ। ବଜାଜ୍ କମ୍ପାନୀଟା ଭଲ୍ କମ୍ପାନୀ କହେସନ୍। ତ ବଜାଜ୍ କମ୍ପାନୀର ଦେଇଛେ, ବାକି ସାମାନଟା ନକଲି ବାଲା ହେ, ଅରିଜିନାଲଟା ନୁହେଁ। କମ୍ପାନୀଟା ଦେଇଛେ ବଜାଜ୍, ଆଉ ସାମାନଟା ଦେଇଛେ ନକଲି ବାଲାଟା। ଦେଖବାର୍ ତେ ପୁରା ବଢ଼ିଆ ଅଛେ, ଭଲ୍ ଅଛେ। ଏଟା ତାର ଢାକନଟା ଗିନା ମାନକୁ। ଇଟା ଛୋଟ୍, ମାନେ ତିନିଟା ତ ଗିନା ଥିସି ଯେନ୍ତା ହେଲେ ବି, ଇଟା ବଡ଼୍ ଅଛେ। ମାନେ ବଡ଼୍ ଗିନା ଏରାକେ ଦେଖିକିରି ଆମର୍ ଘରର୍ ଲୋକ୍ ଲୁଭେଇ ଆନି ଆସ୍ଲେ, ପୁରା ବଢ଼ିଆ ଅଛେ କହିକିରି। ଆଉ ଇଟା ବି ମସ୍ତ ଅଛେ। ଏଟା ଦେଖବାର୍ ତେ ପୁରା ବଢ଼ିଆ ଦିଶୁଛେ। ପୁରା ମସ୍ତ ଅଛେ। ଦେଖିପାରୁଛି, ପୁରା ବଢ଼ିଆ ଦେଖୁଛି। ଦେଖବାର୍ ତେ ପୁରା ବଢ଼ିଆ ଅଛେ, ଲେକିନ୍ ଏଟା ଦେଖବାର୍ ତେ ପୁରା ବଢ଼ିଆ ଅଛେ ଯେ, ମାନେ ପିସିକିରି ଦେଖଲୁ ଯେ କିନି, ମାନେ କାଁ କହେବି, ସାମାନ ଗୁରା ଟିକେ ରଦିଟା ହେ, ଆରୁ ମାନେ ପିସବ ହେଲେ କିନି ବେଶୀ ଟିକେ ଗରମ ହେଇଯିସି କିନି ପୁରା ଧୂଆଁ ବାହାରି ଯାଉଛି ଇ ରାତି, ମାନେ କାଁ କହେବି, ଇ ରାତି, ଇ ଫୋଡ଼ ଫୋଡ଼, ଇନେ ଜଏଣ୍ଟ ହେଇଛେ, ଇଠାନେକେ ପୁରା ଧୂଆଁ ବାହାରି ଯିସି। ପିସିକିରି ଦେଖଲୁ, ମାନେ ମତେ ତ ଡର ଲାଗ୍ସି ପିସବାର୍ ଲାଗି, ମୋର୍ ବୋଉ ଆଉ ପିସି ଦେଲେ, ପିସି ଦେଖଲେ ତ ପୁରା ଧୂଆଁ ବାହାରି ଯାଉଥିବା ପୁରା ବହୁତ। ବେଲେ ଆମେ ଡରେ ନି ପିସନୁ। ଆଉ ଇ ଗିନାର ଇଟା ଟିକେ, ଇ ଯେନ୍ ଗିନରସି ଇଟା ବି ଢିଲୋ ଅଛେ, ଇଟା ବି ଟାଇଟ୍ କରି ଲାଗ୍ବା। ଇଠାନେ ବି ପାଏନ୍ ବାହାରି ହେଇଯିସି, ଇଆଡ଼େ ପାଏନ୍ ବାହାରି ଯାଇସି। ପାଏନ୍ ଟିକେ ହାଲକା ହାଲକା ଦେବ ହେଲେ ଇଆଡ଼େ ପାଏନ୍ ବାହାରି ଯାଉଛେ, ଆଉ ଇଠାନେ ଢୁକି ଯାଉଛେ, ଇଠାନେ ମଝି ଟିକେ। ଏନ୍ତେ ହଉଛେ। ବାକି ଇଟା କେନ୍ ଘିନି ଆନଲା କହିଲେ କିନି, ଗାଁ ରାତି କିନି ବହୁତ ଜିନିଷ୍ ବୁଲାବାର୍ କାଜେ ଆନସନ୍, ପୁରା ବହୁତ ଜିନିଷ୍। ହେନ୍ତେ ବୁଲେଇ କାଜେ ଆନିଥିଲେ। ମାନେ ଖାଲି ଗ୍ରାଇଣ୍ଡର୍ ଆନିଥିଲା ସେ ଲୋକଟା। ଆଉ ମାନେ କାଁ କହେବି, ମାନେ ଜବରଦସ୍ତ ଦଉଥିଲା, ଯାହାକେ ହେଲେ ବି କିନି ଜବରଦସ୍ତ ନିଅ, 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 ନିଅ କହୁତେ। ତ ଦେଖଲେ ଆମର୍ ଘରର୍ ଲୋକ୍, ପସନ୍ଦ ଲାଗିଗଲା, ତ ଆନି ଆସଲେ। ବୁଲେଇ ଆନବାଟା କିନି ରଦି ମାଲ୍ ଥିସି, କେନ୍ଟା ଭଲ୍ ମାଲ୍ ବି ଥିସି। ତ ଇଟା ଟିକେ ଭଲ୍ ମାଲ୍ ନିନ, ପୁରା ଧୂଆଁ ବାହାରି ଯିସି, କେତେ ସୁନ୍ଦର। ତ ସେ ଜିନିଷ୍ କେ କିନି ହେ, ମାନେ ବୁଲେଇ ଆନସନ୍ ଯେ କିନି, ମାନେ ଦେଖବାର୍ ତ ପୁରା ବହୁତ ସୁନ୍ଦର ବୋଇଲେ ଲୁଭେ ରଖି ପକାଲେ, ଆଉ କିନି ବହୁତ ଶସ୍ତା, ପୁରା ଶସ୍ତା। ମାନେ ଶସ୍ତା କହିଲେ କେତେ ଶସ୍ତା କହିଲେ କହିବି, ମାନେ ପହିଲା କହିତେ 3000, ତାର୍ ପରେ କମେ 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 କରିକିନି ତାପରେ ନିଜେ ଜବରଦସ୍ତ ଦେଇଛେ 1000ରେ। ବୋଇଲେ ପୁରା ଶସ୍ତା ମାଲ୍ ହେ, ବୋଇଲେ ଶସ୍ତା ମାଲ୍ ହେ, 1000 ଥି ମିଲୁଛେ କହିକିରି ଆମର୍ ଘରର୍ ଲୋକ୍ ଆନି ଆସଲେ। ଶସ୍ତା ମାଲ୍ ପୁରା ଅବସ୍ଥା ହେ। ମାନେ ଟିକେ ଭଲ୍ ନିନ, ମାନେ ଦେଖବାର୍ ଥି ଭଲ୍ ଅଛେ, ଆଉ ଟିକେ ଚଲେଇକିରି ଦେଖବ ହେଲେ ଭଲ୍ ନିନ। ମାନେ କାଁ କହେବି, ପୁରା ଧୂଆଁ ଉଠି ଯାଉଛେ, ପୁଡ଼ଲା ମେ ତାର୍ ମହକି ବି ଯାଉଛେ କେନ୍ତା। ଆଉ କିନି ଏନ୍ତା ବୁଲେଇ ଆନବାରଟା କିନି ନି ରଖବାର୍ କଥା। କାଁଜେ କହିଲେ କିନି ବୁଲେଇ ଆନବାରଟା କିନି ଗ୍ୟାରେଣ୍ଟି ଫ୍ୟାରେଣ୍ଟି କିଛି ନି ଦେଇଥାଏ। ଆଉ ଦୁକାନୁ ଆନବ ସେଟା କିନି ଭଲ୍ ଥିସି, ମାନେ ସାମାନ ବି ଭଲ୍ ଥିସି, ଆଉ କିନି ଗ୍ୟାରେଣ୍ଟି ବି ଦେସନ୍। ଆଉ ଇ ବୁଲାବାରଟା କିନି ଗ୍ୟାରେଣ୍ଟି ନି ଦିଅନ୍, ଆଉ ଭଲ୍ ବି ସାମାନ ନି ଥାଏ। ବେଲେ ଏନ୍ତାଟା କିନି ନି ରଖବାର୍ କଥା। ଆମେ ଆମର୍ ଘରର୍ ଲୋକ୍ ନି କେଭେ କିଛି ନି ରଖନ୍ ବୁଲେଇ ଆନଲେ। ମାନେ କେତେବେଲେ ଦରକାର୍ କେନ୍ ଜିନିଷ୍ ଥିବା ହେଲେ ଯାଇକିରି ଘିନି ଆନବେ କେନ୍ ହିନୁ କେ ହେଲେ ବି। ଆଉ ବାକି ବୁଲେଇ ଆନଲା ଜିନିଷ୍ କେଭେ ନି ରଖନ୍। ଆଉ ଇଟା କିନି ଦେଖିକିରି ସୁନ୍ଦର୍ ଲୁଭେ ଘିନି ପକାଲେ ଆମର୍ ଘରର୍ ଲୋକ୍। ପୁରା ବଢ଼ିଆ ଅଛି କିନି, ସେଥିଲାଗି ଘିନି ପକାଲେ। ଆଉ ଆଜିର୍ ବ୍ଲଗ୍ କେନ୍ତା ଲାଗଲା କମେଣ୍ଟ କରିକିରି କହେବ। ଯଦି ଭିଡ଼ିଓଟା ଭଲ୍ ଲାଗିଛେ ହେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବ। Bye bye.